ଆଗ କଳା କାହ୍ନୁ ମୋର୍ ବାଙ୍କ ଚୁଇଲିଆ। ଇ କଥା ଗୁଟେ ଆଜି ମୋର୍ ମନେ ପଡ଼ିଲା, ଇ କଥା ଗୁଟେ ଆଜି ମୋର୍ ମନେ ପଡ଼ିଲା ବା। କଳା କାହ୍ନୁ ମୋର୍ ବାଙ୍କ ଚୁଇଲିଆ। ନା ଗୋ, ତ ଇଥି କିଏ ପଠେଇଛେ କେଁ ବୋଲୁଛେ? ହଁ, ପଠେଇଛନ୍। ବାବୁରେ, ତାକର ଘରର କଥା ଗୁଟେ ପଚରେଇ କରି ଆବୁ ଯା ତ, ଆମେ ଜାନି ନାଇଁ ପାରନୁ ବୋଲି ପଚରେଇଥିବେ ଭାଇ। ହଁ। ତାକର ଘରର ଲୋକ ହେ ଗୁମା ତଲେ ନି ବଇଛେ, ଲାଲ ଗାମଛା। ଆମର ଘରର କଥା ଜାନଲେ ତମେ କାଣା ପାଇବ? ଆଗ କହିବ ବୁଝାଇ ଆହେ ଭାବଗ୍ରାହୀ। ଇ କହିବ ବୁଝାଇ ଆହେ ଭାବଗ୍ରାହୀ। ନ କହି ପାରିଲେ ତୋର ମହତ ଗଲା। ଆଗ ନ କହି ପାରିଲେ ତୋର ମହତ ଗଲା ବା। ଆଜି ଇଜ୍ଜତ ମହତ ସବୁ ଯିବା ନା ଗୋ ମରଣ। ମୋର ବାବୁରେ, ମୋର ଘରର କଥା ନାଇଁ କହି ପାରିଲେ ମୋର ମହତ ଯାଉଛେ। ଯିବାନି। ଆର୍ କଳା କାହ୍ନୁ ମୋର୍ ବାଙ୍କ ଚୁଇଲିଆ। କଥା ଗୁଟେ ଆଜି ମୋର୍ ମନେ ପଡ଼ିଲା। କଥା ଗୁଟେ ଆଜି ମୋର୍ ମନେ ପଡ଼ିଲା ବା। କଳା କାହ୍ନୁ ମୋର୍ ବାଙ୍କ ଚୁଇଲିଆ ଗୋ, କଳା କାହ୍ନୁ ମୋର୍ ବାଙ୍କ ଚୁଇଲିଆ। ଆଗ ଯଶୋଦା ଗୋ ତୁମର ମାତା, କହିଦେବ ମୋରି କଥାଟା ଗୋ, କହିଦେବ ମୋରି କଥାଟା। ଯଶୋଦା ଗୋ ତୁମର ମାତା, କହିଦେବ ଇ କଥାଟା, କହିଦେବ ମୋରି କଥାଟା। କହିବ ବୁଝାଇ ଆହେ ଭାବଗ୍ରାହୀ, କହିବ ବୁଝାଇ ଭାବଗ୍ରାହୀ। ନ କହି ପାରିଲେ ତୋର ମହତ ଗଲା, ନ କହି ପାରିଲେ ତୋର ମହତ ଗଲା ବା। କଳା କାହ୍ନୁ ମୋର୍ ବାଙ୍କ ଚୁଇଲିଆ ଗୋ, କଳା କାହ୍ନୁ ମୋର୍ ବାଙ୍କ ଚୁଇଲିଆ। ବାବୁ ଗୋ, ସମସ୍ତେ କହେସନ୍ କୃଷ୍ଣଚନ୍ଦ୍ର ଭଗବାନର ଦୁଇଟା ମା, ଦୁଇଟା ବୁଆ, ଗୁଟେ ଯଶୋଦା ଆର୍ ଗୁଟେ ଦେବକୀ। ନାଇଁ କହେସନ୍? ହଏ ଗୋ, ଦେବକୀ କହେସନ୍। ତାକର ମା ତ ହଉଛେ ଦେବକୀ। ଆଗର ତୁମର ମାମୁ ନା କାଣା ଜାନିଛ? ମୋର୍ ମାମୁ ନା କଂସ। କଂସ, ହଏ କଂସ। ମାମୁ ଗୋ, ଆଗ ଦେବକୀ ଠାନୁ ହେଲା ଜନମ। କୃଷ୍ଣଚନ୍ଦ୍ର ତୁମରି ନାମ ଗୋ, କୃଷ୍ଣଚନ୍ଦ୍ର ତୁମରି ନାମ। ଦେବକୀ ନୁ ହେଲୁ ଜନମ ଗୋ, କୃଷ୍ଣଚନ୍ଦ୍ର ତୁମରି ନାମ। କଂସ ବଲି ଅଟେ ମାମୁ ତୁମର, କଂସ ବଲି ଅଟେ ମାମୁ ତୁମର ଗୋ, କଳା କାହ୍ନୁ ନଟ ନାଗର ଗୋ, କଳା କାହ୍ନୁ ନଟ ନାଗର। ମାମୁ, ଇତାକର ମା ଆର୍ ଇତାକର ମାମୁ ଗୁଟେ ଗର୍ଭରୁ ଜନ୍ମ ହେଇଛନ୍ କି ନି? ଗୁଟେ ଗର୍ଭରୁ ଜନ୍ମ ହେଇଛନ୍, ଠିକ୍ କଥା। ହେଲେ ତାଙ୍କର ମାମୁ କଂସ, ତାଙ୍କର ମାମୁ କଂସ ତ ଜାନିଛୁ, କାଁ ହେଲେ ଯେ ଅସୁର ବୋଲି ନାଁ ପାଇଲେ? କାରଣଟା ହଉଛେ ପଦେ। ତାଙ୍କର ମାମୁଁ କଂସ କାଁ ହେଲା ଯେ ଅସୁର ହେଲେ, ଆର୍ ତାଙ୍କର ମା କାଁ ହେଲା ଯେ ଅସୁର ନାଇଁ ହେଲେ? ଯଦି ଗୁଟେ ଗର୍ଭରୁ ଜନ୍ମ ହେଇଛନ୍, ଦୁହି ଲୋକ ତ ଅସୁର ହେଇଥିବେ, ଅସୁର ଅସୁର। ସେଥିଲାଗି ମାମୁଁ, ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥିବେ, ଇ କଥାଟା କହିଦେବେ ମତେ ନି କାଁ? ଆଗ କହିଦେବ ଇଥିର୍ କାରଣ। ଆହେ ବାପା ମୋର ମଧୁସୂଦନ, ଆହେ ବାପା ମୋର ମଧୁସୂଦନ। କହିଦେବ ଇଥିର୍ କାରଣ ଗୋ, ଆହେ ବାପା ମୋର ମଧୁସୂଦନ। କହିବ ବୁଝାଇ ଆହେ ଭାବଗ୍ରାହୀ। କହିବ ବୁଝାଇ ଆହେ ଭାବଗ୍ରାହୀ। ଉଗ୍ରେ ବୋଲେ ପୁରାଣ ଥିବା ପ୍ରମାଣ। ଉଗ୍ରେ ବୋଲେ ପୁରାଣ ଥିବା ପ୍ରମାଣ ଗୋ। ଆହେ ବାପା ମଧୁସୂଦନ ଗୋ। ଆହେ ବାପା ମଧୁସୂଦନ। ଯଦି ଇ କଥାଟା କହିଦେବେ ମତେ, କୃଷ୍ଣଚନ୍ଦ୍ର ଭଗବାନ ବଲମି, ଆଚ୍ଛା। ଆର୍ ବିଶ୍ୱାସ କରମି। ନାହେଲେ ବିଶ୍ୱାସ ନାଇଁ। କାଣା କେ ମାମୁଁ ମାମୁଁ ବୋଲୁଛେ କଂସକେ, ସେ ତ ଗୁଟେ ଅସୁରଟେ। ତୁମେ ବି ଅସୁରଟେ କାଁ କହ ତ? ତୁମେ ବି ତ ଅସୁର ହେଇଥିବ। ମୁଇଁ କାହିଁ ଯେ ଅସୁର ହେଇଥିବ? ହଁ, ତୁମର ମାମୁଁ ଅସୁର ହେଲା। ଯଦି ତୁମର ମାମୁଁ ଅସୁର ହେଲା, ତୁମେ ଅସୁର ନାଇଁ ହେଲ, ତୁମର ମା ତ ଅସୁର ନାଇଁ ହେବାର କଥା, ଯେହେତୁ ଗୁଟେ ଗର୍ଭରୁ ଜନ୍ମ ହେଇଛ। ତାରପରେ କୃଷ୍ଣଚନ୍ଦ୍ର ଭଗବାନ ବୋଲେ। ଆଚ୍ଛା, ଏଇ କଥା କହିଦେଲେ ତମେ ମୋର ମାଇ ପାଖକେ ଯିବ? ଇ କଥା କହିଦେଲେ ଯିମି, ମନକେ ଲାଗଲେ ଯିମି, ନାଇଁ ବି ଯା ତ, ହେଟା କାଇଁ ଲେଖା ହେଇଛି ନା କନ ନା? ସତେ? ଆଁ? କହିଦେଲେ ଯିବ? କହିଦେଲେ ଯିମି। ଆଗୋ ଶୁଣ ଶୁଣ ଦୂତେ, ଶୁଣ ମୋର ବଚନ, ଯା କହୁଅଛି ପୁରାଣ ପ୍ରମାଣ, ଶୁଣ ମୋର ଗୋ ବଚନ ଗୋ। ଆଗୋ ଶୁଣ ଶୁଣ ଦୂତୀ, ମୋ କହିବା ନୀର, ଯାହା ପଚାରିଲେ ପ୍ରମାଣ ଦେଉଛି, ଶୁଣ ମୋର ଦୂତିକା ସହି ଗୋ। ଆଗୋ ଏକ ଦିନେ ଇନ୍ଦୁ ଶୁଦ୍ଧ ସ୍ନାନ ସାରି ଗଲେ ଯେ ଯମୁନା କୂଳେ ଗୋ। ଏକ ଦିନେ ଇନ୍ଦୁ ମତି ମରାଇ ଗଲେ ସୁଦର୍ଶନ କରି ଗୋ। ଯୁବା ଯୌବନ ରୂପ ଗୁଣ ଦେଖି। ବାବୁ, ଦିନେ ମୋର ଇନ୍ଦୁମତୀ ମୋର ଆଈ କାଣା କରିଥିଲେ? କାଣା କରିଥିଲେ? ସୁଦର୍ଶନ ପାଇଁ ଯମୁନାକେ ଯାଇଥିଲେ। ଆଚ୍ଛା, ଆଚ୍ଛା। ସେଇ ସମୟରେ କାଣା ହେଇଛେ? କାଣା ଗୋ ବାବୁ? ଆଗୋ ସେହି ସମୟରେ ଦୁର୍ମିଳା ଅସୁର ଦେଖି ଆଈକୁ ଯେ ମୋର ଗୋ। ପଛେ ପଛେ ତାକୁ ଗୁଡ଼େଇ ଧଇଲା, ତାକ ଯେ ସଙ୍ଗମ କଲା ଯେ। ଯେତେବେଳେ ସେ ଦୁର୍ମିଳା ଅସୁର ମୋର ଆଈକେ ଦୁଷ୍କର୍ମ କଲା। ଆଚ୍ଛା, ଆଚ୍ଛା। ତ ସେହି ସମୟରେ ତା ଗର୍ଭରେ ସେଇ ଦୁର୍ମିଳା ଅସୁରର ଅଂଶଟା ରହିଗଲା। ହଏ, ହଏ। ତ ମୋର ଆଈ କାଣା କହିଥିଲେ? କାଣା ଗୋ ବାବୁ? ଆଜି ତୁଇ ଦୁଷ୍କର୍ମ କରିଛୁ। ଆରେ ଏଇ ଗର୍ଭରେ ଯେନ୍ ତୋର ସନ୍ତାନ ବଢୁଛେ, ମୁଇଁ ତତେ ଶାପ ଦେଇକରି କିଛି ଲାଭ ନାଇଁ। ଆଚ୍ଛା, ଆଚ୍ଛା। ଏହି ସନ୍ତାନ ତତେ ଦିନେ ମାରବା। ହେନ୍ତା କାଁ? କାଣା କରିଥିଲେ? କାଣା ଗୋ ବାବୁ? ଏହି ସନ୍ତାନ ଦିନେ ତତେ ମାରବା ବୋଲି ଦୁର୍ମିଲା ଅସୁରକେ ଦେଇଥିଲେ। ଆହା। ଆଗୋ ସେହି ଦୁର୍ମିଲାର ଅଟେ ଯେ କୁମର, ଅଟେ ସେ କଂସର ଜନ ଗୋ। ହରିବଂଶରେ ଯେ ଅଛଇ ପ୍ରମାଣ, ଏ କଥା ମିଛ ନୁହଇ ଗୋ। ତେଣୁକରି ଦୁର୍ମିଳା ଅସୁର ତ ତାହା ଗର୍ଭରୁ କଂସ ରାଜା। ହେନ୍ତା କେଁ? ହଁ, ସେଥିର୍ଲାଗି ସେଇ ରାକ୍ଷସ ରୂପରେ ଜନ୍ମ ହେଲା। ଆରେ ମୋର୍ ମା ମନୁଷ୍ୟ ରୂପରେ ଜନ୍ମ ହେଲା। ଓ ହେନ୍ତା କେଁ? ସେଥିର୍ଲାଗି ମୁଇଁ ତାକର ଅଂଶର ଗର୍ଭରେ ମନୁଷ୍ୟ ରୂପ। ମାମୁଁ, ଶୁନଲୁ? ଏ ମାମୁଁ ବି ଶୁନଲି। ମୁଇଁ ଏନ୍ତା ହେସି ବୋଲି ନାଇଁ ଜାନେ ମା। ନାଇଁ ଜାନବା? ତାହେଲେ ତମେ ଯାଅ ସଜନୀ। ନାଇଁ ବା, ମୁଇଁ ନାଇଁ ଯାଇପାରେ। କାହେଲେ ଯେ ନାଇଁ ଯାଇପାର? ନାଇଁ ବା, ତମକୁ ମୁଡ଼ିଆ ମାରୁଛେ, ମୁଇଁ ନାଇଁ ଯାଇପାରେ। ମୋର୍ ଛୁଆ ପିଲାର ଘର ଦେଖୁଛୁ, ଛୋଟ ଛୋଟ ଛୁଆ, ମୁଇଁ ଯାଇପାରମି କାଁ? ଆଚ୍ଛା। ହଏ। କାହେଲେ ଯେ ନାଇଁ ଯାଇପାର? ବିଲକୁଲ, ବିଲକୁଲ ନାଇଁ ଯାଇପାରେ। କାଁ ବୋଲୁଛ କହ? କାଁ ବୋଲୁଛ କହ? ବାବୁରେ, ଦେଖ ତ ଦୂତୀ ସଜନୀର କେତେ ତାକୁ ଟାଣ ହେଉଛ। ହଏ ଗୋ, ମୋର୍ ମନକେ ଲାଗଲା ଯିମି, ନାହେଲେ ବି ନାଇଁ ଯା। ନିଜ ଯ। ହେଲେ ନାଇଁ ଯିବ। ତାର୍ କାଣା କହେଲେ ଯେ ମୁଇଁ ତ ନାଇଁ ଯା ବୋଲୁଛେ। ଇଥିର୍ ଲାଗି କହେସନ୍ ରେ ବାବୁ। ଅନ୍ଧ କହୁଅଛି ଦିଅ ଦର୍ପଣ, ବାଘ ଆଗେ ଛେଳି କରୁଛି ଟାଣ, ଆଉ ବେଶ୍ୟା ବୋଲାଉଛି ସତୀ, ଉତ୍ତମ ଲୁହାକୁ ଲୁହୁରା ନିନ୍ଦଇ, ରମ୍ଭା କି ପାଇବ ପତି, ଦୂତୀ ଲୋ, ତୁ କହୁଁ ଜାଣିବୁ ରୀତି। ଶୁନଲୁ? ମା ଗୋ, କେନ୍ତା କଥା ମାନେ କହୁଛେ, ମୁଇଁ ପରା କିଛି ନାଇଁ ଜାନେ। ହାଁ? ଆମର ଗୋପପୁରେ ମୋର୍ ମିତାନ ବୟସ୍କର ଲୁକ୍, ମୋର୍ ମିତାନ ବୁଢ଼ୀ ଲୁକ୍ କିଏ ନାଇଁ ଥିବେ, ଯେନ୍ କଥା ଜାଣା ହେଲେ ବି ମତେ ପଚରା ଉଚରା କରଛନ୍, ମୁଇଁ ପରା କିଛି ନାଇଁ ଜାନେ। ହେତି ଲାଗି କଥାରେ କହେସନ୍ ମାମୁଁ, ଆଗ ଶୁଆ ପଞ୍ଜରୀରେ କଲା କଟେ, ଆର୍ ମାର୍ଜାରୀ ଦେଖିଲେ ପଢ଼େ କି ପାଠ ଗୋ, ମାର୍ଜାରୀ ଦେଖିଲେ ପଢ଼େ କି ପାଠ। ଆଗ ଶୁଆ ସଙ୍ଗେ କୁଆ ମୋର କାହିଁ ହେଲୁ ଠିଆ, ଆଗ ଶୁଆ ସଙ୍ଗେ କୁଆ ମୋର କାହିଁ ହେଲୁ ଠିଆ, ସେପରି ଭାବନା ତୋର ଗୋ ନାଗର, ସେପରି ଭାବନା ତୋର ଗୋ ନାଗର ମୋର, ସେପରି ଭାବନା ତୋର। ଆଚ୍ଛା, ତ ବାବୁରେ, ଏଥିରେ କାଣା କହେସନ୍ ଜାନଛ? କାଣା ଅଛି? ଆଏଁ? କାଣା କହେମା କା ଜାନଛ ତ? ହେଥିର୍ ଲାଗି ମୁଇଁ କହେସି। ସ୍ତ୍ରୀକୁ ନ ଯିବୁ ପରତେ। ପିଟିବ ଛିଡ଼ିବା ପର୍ଯ୍ୟନ୍ତେ। ହଁ। ଯଦି କରବା ଉକୁର ବୁକୁର। ତୁତାବୁ 10 ପଟ କୁକୁର। ହେତି ଲାଗି କଥାରେ ଯଦି କରବା କୁଇ କାଇଁ। ଉଲ୍ଟିଆ ଗା କେରୁଆଲ ଖୁଆ। ହେଁ? ମୁଇଁ କାଁ, ମୁଇଁ ତ ନାଇଁ ଯାଇପାରେ ବଇଲି ଗୋ। ହେତରା କାଁ କର? ଯା, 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 ଯା। ହେତି ଲାଗି କଥାରେ କହେସନ୍ ମାମୁଁ, ହେଁ? କାଁ ବୋଲସନ୍ ଜାନଛୁ? ତୋର ଘରେ ଭନ ଭନ ବାହାରେ ଝୁଟି, ତୋର ଘରେ ଭନ ଭନ ବାହାରେ ଝୁଟି, ଆଗ ଡବା ପଜ ମେଲା, ଆର୍ ବାରି ବାଟୁ ଚୁର ସମିଗଲନ, ସିଂହ ଦ୍ୱାରେ ଦଉଛେ ତାଲା। ଆଗ ଫେରି ଯା ରେ ନାଗର, ତୋର ତ ଜାତି କୁଲ ନାଇଁ ବନ ଶଙ୍କର, ତୋର ତ ଇଜ୍ଜତ ମହତ ନାଇଁ ବନ ଶଙ୍କର ରେ, ଫେରି ଯା ରେ ନାଗର, ଏ ମୋର ଫେରି ଯା ରେ ନାଗର। କାହିଁ ଯିମି ଗୋ, କାହିଁ ଯିମି? ଦେଖ ତ କେନ୍ତା ଡରଉଛେ ଦେଖ ରେ, ଆଉ ତୋର ମାମୁଁ କି। ହାଁ? ମା ଗୋ, କାଁ ହେଲା, ମାଇକିନା ଟୁକେଲ ବୋଲି ଟିକେ ଘୁଚିକିରି ରହୁଛୁ। ଯେ ମାମୁଁ ଗୋ, ଇତାର କାଁ ଇଜ୍ଜତ ମହତ ଅଛି ଗୋ? ଇତାର ଇଜ୍ଜତ ମହତ ଥିଲେ ମତେ ଏନ୍ତା କଥାବାର୍ତ୍ତା ନାଇଁ କହେତା, ମତେ ଭୁଲତେ ସୁଲତେ କିରି ଲାଞ୍ଚ କୁଚ ଦେଇକିରି କହେତା। ଯିବ କିରି କହ, ଯିବ କିରି କହ। ମାମୁଁ ଗୋ, ଆଗ ଫେରି ଯା ରେ ନାଗର। ତୋର ତ ଜାତି କୁଲ ନାଇଁ ବନ ଶଙ୍କର। ତୋର ତ ଜାତି କୁଲ ନାଇଁ ବନ ଶଙ୍କର। ତୋର ତ ଇଜ୍ଜତ ମହତ ନାଇଁ ବନ ଶଙ୍କର ରେ। ଫେରି ଯା ରେ ନାଗର। ଏ ମୋର ଫେରି ଯା ରେ ନାଗର। ଏ ମୋର ଫେରି ଯା ରେ ନାଗର। ଜାନିଥିବେ, ପଢ଼ବାକେ ତ ସମସ୍ତେ ଜାନିଛନ୍। ହେଲେ କାଥି ଲାଗି କହୁଛି ଜାନିଛୁ? ଆଗୋ ମଥୁରାରେ ଜନ୍ମ ହେଲୁ ରେ, ଗୋପପୁରରେ ବଢ଼ିଲୁ, ଗୋପପୁରରେ ବଢ଼ିଲୁ। ହଏ ଗୋ, ମୁଇଁ ମଥୁରାରେ ଜନ୍ମ ହୁଏ କି ଗୋପପୁରରେ ଜନ୍ମ ହୁଏ, ତମର କାଁ ଗଲା? ମୋର କାଁ ଗଲା? ମୋର କାଁ ଗଲା? କାଁ ଗଲା ଯେ ନାଇଁ କହେବ, ନାଇଁ ଶୁନବ ହେ ଦେ। ନା ଗୋ ମାମୁଁ। ଆଗୋ ମଥୁରାରେ ଜନ୍ମ ହେଲୁ ରେ, ଗୋପପୁରରେ ବଢ଼ିଲୁ ତୁଇ, ଗୋପପୁରରେ ବଢ଼ିଲୁ। ଏ ମଥୁରାରେ ଜନ୍ମ ହେଲୁ ରେ, ଗୋପପୁରରେ ବଢ଼ିଲୁ ତୁଇ, ଗୋପପୁରରେ ବଢ଼ିଲୁ। ଆର୍ ଯୁଡ଼େ ତୋର ମା ରେ, ଯୁଡ଼େ ତୋର ବୁଆ, ଯୁଡ଼େ ତୋର ମା ରେ, ଯୁଡ଼େ ତୋର ବୁଆ। ଯୁଡ଼େ ତୋର ମା ଆର୍ ଯୁଡ଼େ ତୋର ବୁଆ, ଇତାର କାଁ ଇଜ୍ଜତ ମହତ ଅଛେ ବଛେ? ହଁ। ହଁ। ଓହୋ। ଆର୍ ସାରେ ରହେବେ। ହେଁ? ନସାର ମା ବୁଆ ଥିଲା, କାଁ ଦୁଃଖ ଦାଦରେ ପଡୁଛେ ଗୋ ନାନା? ସକାଲ ପାଇଲେ ତ, ଆଗୋ ଏ ନନା, ପାନ୍ ଟିକେ ଦେବୁ, ଆଗୋ ଖୁଡ଼ି, ଥିର୍ ଟିକେ ଦେବୁ ବୋଲି ମାଗି ଯାଚିକିରି ଖାଉଛେ ମା ପର ବିନ ମହତିଆ। ଆର୍ ନସାର ମା ବୁଆ ଥିଲେ କାଁ ଦୁଃଖ ଦାଦରେ ପଡୁଛେ? ଏ ମା, କାଁ କରବୁ ଟିକେ, ପିଲାକେ ବସରା ହେଇଯାଇଛି। ଓ, ମାଗି ଖିଆଟା ବୋଲବୁ। ଏ, କେନ୍ତା ବୋଲେ, ଦୁଇଟା, ତିନିଟା, ଚାରିଟା ହେଇଗଲେ କି? ଆଗୋ ଯୁଡ଼େ ତୋର ମା ରେ, ଯୁଡ଼େ ତୋର ବୁଆ। ଏ ଯୁଡ଼େ ତୋର ମା ରେ, ଯୁଡ଼େ ତୋର ବୁଆ। ତୋର ତ ଜାତି କୁଲ ନାହିଁ ବଂଶ କର, ଫେରି ଯା ରେ ନାଗର। ଏ ମୋର ଫେରି ଯା ରେ ନାଗର। ଏ ମୋର ଫେରି ଯା ରେ ନାଗର। ସଖା, ସଖା, ଏ ବାବୁ, କାଣା ହେଇଛେ ଜାନିଛ? ଇଟା ଆମର ଦୂତୀ ସଜନୀ ଭଳିଆ ମତେ ତୋର ବିଲକୁଲ ନାଇଁ ଲାଗବାର। ତାକର ଆଦି ଅନ୍ତ କିଛି ଭେଟ ନାଇଁ ମିଲବାର। ମା, ଦୂତୀ ଭଳିଆ ନାଇଁ ଲାଗବାର। ତମର ଆଖି କାଁ ଚୁଆ ଚୁଆ ହେଇଛେ କାଁ, ଚିହ୍ନି ନାଇଁ ପାରବାର। ବାବୁରେ, ମୁଇଁ ଭଲ ଚିହ୍ନି ନାଇଁ ପାରୁଥିବି, ମତେ ଗୁଟେ ନଜର ଲାଗି ଯାଇଛେ। ତୁଇ ଭଲ ତ ଚିହ୍ନି ପାରୁଥିବ, ଦେଖ ତ। ତା ଗୁଡ଼ା କେନ୍ଟା ମୁଡ଼ୁଛି ସମାନ ଲାଗୁଛି। ଯେ।